ଆଜି ଏନ୍ତା କାଣା ହେସି ଯେ ଘରେ ଚାଉଲ ଥି କରି ବି ମୋର୍ ଚାଚା ଆଉ ମୁଇଁ ଦୁକାନକେ କିଣି ଆଇସୁଁ। ସୋ ହେଲୋ ଗାଇସ୍, ନମସ୍ତେ, କେନ୍ତା ଅଛ ସମସ୍ତେ? ଜୁହାର, ଜୟ ମା ମାଣିକେଶ୍ୱରୀ। ସ୍ୱାଗତ କରୁଛେ ମୋର୍ ଆର୍ ଗୁଟେ ନୂଆ ମିନି ବ୍ଲଗ୍। ପହେଲା ତ ମୋର୍ ବାପା ଭମର ଗଛ ଚଘି କରି ଖିନି ଟିକେ କମଡ଼େ ଦେସନ୍। ମାରି ସାରଲା ପରେ ଖିନି ତଲେ ପଡ଼ଲେ ମୁଇଁ ଚପଲ ପିନ୍ଧି କରି ଯାଇସି ତାକର୍ ପାଖକେ। ତାପରେ ମୁଇଁ ଭିତରକେ ଆସଲେ ଖେନି ମନକେ ଟିକେ ଛୋଟ ଛୋଟ କରି ମାରି ଦେ କହେଲେ ଟଙ୍ଗିଆ ଧରି କରି ଯାଇସି ଖେନି ମାରବା ଲାଗି। ତାପରେ ମୁଇଁ ଆସିକରି ମାରବାଟା ବି ଷ୍ଟାର୍ଟ କରିଦେସି। ତାପରେ ମୁଇଁ ଖେନି ମନକେ କୁଟି କୁଟି ଦାଲ ଦାଲ କରି ମାରି ଦି ସାରଲା ପରେ ଘରକେ ପଲେଇ ଆଇସି ଆଉ ହାତ ଧୁଇ କରି ବସି ପଡ଼ସି ଖିରି ଖାଇବା ଲାଗି। ତାପରେ ଚାଚା ଫୋନ କରି କହେସନ୍ ମକେ ଆନି ଆମ ଗାଁର ଛକ୍ ନେ ଅଛେ ବଏଲେ ତାକର୍ ଗାଡ଼ି ଧରସି ଆଉ ସିଧା ବାହାରି ପଡ଼ସି ସେ ଲୋକକେ ଆନି ଯିବା ଲାଗି। ତାପରେ ସେମନକେ ଆନି ଆସଲା ପରେ ମୋର୍ ଚାଚା ଆଉ ମୁଇଁ ବାହାରି ପଡ଼ସୁ କିରାନା ଦୁକାନ ଯିବା ଲାଗି। ତାପରେ କିରାନା ଦୁକାନକେ ଆସଲା ପରେ ବିରିୟାନୀ ଚାଉଲ ପାକେଟ ଗୋଟେ ମାଙ୍ଗସୁ। ଆଜିର ପାଗ ଭଲ୍ ଥିସି ଯେ ମୋର୍ ଚାଚା ବିରିୟାନୀ ବନାବେ ତ ହେତିର୍ ଲାଗି। ତାପରେ ବିରିୟାନୀ ବନାବା ଲାଗି ମସଲା ମାନେ କିଣି ପକାସୁ। ତାପରେ ସବୁ ସାମାନକେ ପ୍ୟାକ୍ କରି କିନା କରି ଚିକେନ 1 କିଲୋ କିଣି ଆଇସୁ। ତାପରେ ଚିକେନ କିଣି ସାରଲା ପରେ ସବୁ ସାମାନକେ ଆନସି ଆଉ ଡେକି ନେ ରଖିଦେସି। ତାପରେ ଘରକେ ଆସଲା ପରେ ଡିକି ନେ ଯେନ୍ ଯେନ୍ ସାମାନ ଥିଲା ସେ ସାମାନକେ କାଢ଼ି ପକାସି। ତାପରେ କାଢ଼ି ସାରଲା ପରେ ମୋର୍ ଚାଚା ଘର ଘରକେ ଆନସି ଆଉ ରଖିଦେସି। ତାପରେ ବିରିୟାନୀ ଚାଉଲ ପାକେଟକେ ଖୋଲି କରି ପହେଲା ତ ଫୁଲେଇ ଦେସୁଁ। ତାପରେ ମୁଇଁ ଆମ ଘରକେ ଯାଇ କରି ମିର୍ଚା ତୁଲି କରି ଆମ ଚାଚାକେ ନେଇ ଦେସି। ତାପରେ ତାକ ଘରକେ ଆସି କରି ଦେଖସି ଯେ ମୋର୍ ଚାଚା ବିରିୟାନୀ ବନାବାଟା ଷ୍ଟାର୍ଟ କରି ଦେସନ୍ ନେ। ତାପରେ ମୁଇଁ ଗାଡ଼ି ଧରି କରି ଡାଇରେକ୍ଟ ପଲେଇ ଆଇସି ମାଝିଦାର ଦୁକାନକେ। ମସଲା ତିନ୍ ଚାରଟା ଧରି କରି ପଲେଇ ଆଇସି ମୋର୍ ଚାଚା ଘରକେ। ତାପରେ ଚିକେନ ସାନି କରି ମୋର୍ ଚାଚା ରାନ୍ଧବାଟା ବି ଷ୍ଟାର୍ଟ କରିଦେଲେ ନେ। ତାପରେ ଚିକେନକେ କୋଡ଼େଇ ନେ ପକେଇ କରି ଚିକେନକେ କରିଦେସନ୍ ରେଡି। ଆଉ ବିରିୟାନୀ ଚାଉଲକେ ବି କରିଦେସନ୍ ରେଡି। ତାପରେ କଲର ଫଲର ଦି କରି ବିରିୟାନୀ ଚାଉଲ ନେ ସବୁକେ କରିଦେସନ୍ ମିକ୍ସ। ତାପରେ ସବୁକେ ଗୋଟେ ନେ ମିକ୍ସ କରଲା ପରେ କିଛି ଏନ୍ତା ଦିଶସି। ତାପରେ ମୁଇଁ ଗାଧି ଯିବା ଲାଗି ଘରକେ ଟାୱାଲ ଆନି ଆଇସି। ତାପରେ ପଲେଇ ଆଇସୁଁ ଗାଧବା ଲାଗି ବନ୍ଧକେ। ତାପରେ ମୁଇଁ ଘରକେ ଆସିକରି ପେଟ୍ ପୂଜା ଟିକେ କରିଦେସି।